ହ୍ୟାଲୋ, ହାଏ, ନମସ୍କାର। କାଣା କହୁଛନ୍ କିରେ? Good evening. ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆପଣମାନେ ଜାନୁଥିବେ, ଭାରତୀ ବିଭାର ଭିଡିଓ ବନଉଥିଲେ, ସେ ଇହାନ୍ ବନ୍ଦ କରିଦେଇଛନ୍ ତାକର୍ କିଛି ଅସୁବିଧାର ଲାଗି। ତ ଇହାନ୍ ତାକର୍ ସବୁ ଠିକ୍ ହେଲାନ ଟିକେ ଟିକେ କରି। ତ ଆମେ ଇଟା ଯାଉଛୁଁ ଗୁଟେ ଜାଗା ବୁଲି, ସେଥିର୍ ସିନ୍ ମାନେ ଆପଣମାନେ ଦେଖିବେ। ଇଟା ଆମେ ଯାଉଛୁଁ ରାସ୍ତାରେ, ଦେଖୁନ୍ ଭାରତୀ ନାନୀକେ। ସିଆଡ଼େ ମୋର୍ ମା ଯାଉଛନ୍, ଇଆଡ଼େ ନାନୀ ଆର୍ ଗୁଟେ ଝିଅଟେ ଯାଉଛନ୍। ଇଟା ଦେଖୁନ୍, କେନାଲ ବାଟୁ ଆମେ ଯାଉଛୁଁ। ଇଟା ମନ୍ଦିର ଗୁଟେ ଅଛେ। ଆରୁ ଆଗକେ ଆମେ ମନ୍ଦିର ଗଲେ ଆପଣଙ୍କୁ ଦେଖାମୁ। କେନାଲରେ ପଡ଼୍ସି, ବଡ଼ କେନାଲ ବୋଲସନ୍ ଇ କେନାଲକେ। ଇ ରାସ୍ତା ଦେଇ ସେ ସାଇ ମନ୍ଦିର ଅଛେ, ସିଆଡ଼େ ଦେଖୁଥିବେ ମନ୍ଦିର ଦିଶୁଛେ। ଆରୁ ଆମେ ଏହା ରାସ୍ତା ପାର୍ ହେମୁ ଟିକେ। ଦେଖୁନ୍ କେନାଲକେ ଆମର୍ ବରପାଲିର। କେନ୍ତା ଅଛେ କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ ବି କରବେ ଭିଡିଓକେ। ଯେ ଯେ ବରପାଲିରନ୍ ଟିକେ କରବେ, ସାହାଯ୍ୟ କରବେ ସବସ୍କ୍ରାଇବର ହେବାର୍ ଲାଗି। ଦେଖୁନ୍ କେଡ଼େ ବଡ଼ କେନାଲଟେ ଏଇଟା। ପୁରା ବହୁତ ଦୂର ଦୂର ତକ୍ ଯାଇଛେ ଇ କେନାଲ। ଇଆଡ଼ୁ, ସରି, ହଁ, ଇଆଡ଼ୁ ଆସିଛେ, ଇଆଡ଼ୁ ଯାଇଛେ ଏଇଟା। ଆଉ ଇନୁ ଆମର ଗୁଟେ ପାର୍କ ଅଛେ, ହେଲା, ପାର୍କ ବି ଦେଖାମି, ଭିଡିଓରେ ଜୁଡ଼ିଥାଉନ୍। ଆଜି ଗୁରୁବାର ବେଲେ ମନ୍ଦିରଟା ବହୁତ ଭିଡ଼ ଥିବା। ଚାଲୁନ୍, ଆପଣଙ୍କୁ ଦେଖାମି ସବୁ। ଇଆଡ଼େ ଇଟା କେନାଲ ଅଛେ, ଆପଣମାନେ ଦେଖିପାରୁଥିବେ। ଆର୍ ଇଆଡ଼େ ପାର୍କ ଅଛେ। ଇ ପାର୍କ ଡେଗି କରି ସିଆଡ଼େ ମନ୍ଦିରଟା ଅଛେ। ଆମେ ଇଟା ସମସ୍ତେ ଇଟା ଯାଉଛୁଁ, ସମସ୍ତେ। ଏବେ ଅଧା ବାଟ ହେଲୁନ, ଯାହା ଲାଗୁଛେ କି ସିଆଡ଼େ ଷ୍ଟାର୍ଟ ହେଇଯିବାନ, ଆମେ ଲେଟ୍ ହେଇଗଲୁନ, ଏନ୍ତା ଲାଗୁଛେ। ଫାଇନାଲି ଦେଖୁନ୍, ଆମେ ରାସ୍ତା ଦେଇ ପାର୍ ହେଇକରି ଆଏଲୁନ ସବୁ। ଫାଇନାଲି ଆମେ ପହଞ୍ଚି ଗଲୁନ ସାଇ ମନ୍ଦିର। ଇହାନ୍ ଆପଣମାନେ ଦର୍ଶନ କରି ପାରବେ, ଭିଡିଓରେ ଜୁଡ଼ିଥିବନ୍, ଆମର୍ ବରପାଲିର ସାଇ ମନ୍ଦିର ଦେଖିପାରବେ। ଷ୍ଟାର୍ଟ ହେଇଗଲାନ ବୋଧେ ଆରତି, ଆମେ ଲେଟ୍କେ ପହଞ୍ଚିଲୁ। ବହୁତ ତ ମନ ଥିଲା ଆରତି ଦେଖବାର୍, ବହୁତ ମନ ଥିଲା, ବାକି ନସିବରେ ନାଇଁ ଥିଲେ କାଣା ହେବା, ଲେଟ୍କେ ବାହାରିଥିନୁ ଘରୁ। ଦେଖୁନ୍ ଆମର୍ ଦେଖୁନ୍, ସବୁ ଏବେ ନୂଆ ନୂଆ ଏଇଟା ବନିଛେ ସବୁଆଡ଼େ। ପୁରା ମନ୍ଦିରଟା ତାର୍ ମାନେ ସାଇ ମନ୍ଦିରର ପୁରା ନେକ୍ସଟ ଏଟା ଏ। ମୁଇଁ ଯାଉଛେଁ, ଏଇଟା ଆରତି ଷ୍ଟାର୍ଟ ହେଇଗଲାନ ଯେ ଜଲ୍ଦି ଚଢ଼ବାର୍ ଲାଗି ଚେଷ୍ଟା କରୁଛେଁ, ଆପଣମାନଙ୍କୁ ଆରତି ଦେଖାମି। ତ ବର୍ତ୍ତମାନ ଆମେ ପ୍ରସାଦ ଖାଇକରି ଇନୁ ସିନ୍ଦୁର ସୁନ୍ଦରା ଲଗା ଲଗି କରୁଛୁଁ, ସମସ୍ତେ ଦେଖିପାରୁଥିବେ। ଦେଖୁନ୍ ଆମର୍ ବାବା ଇହାନ୍ ପାଲକି ବୁଲାବେ ସବୁଆଡ଼େ। ଆମର୍ ଇନୁ ଗୁଟେ ରୀତି ଏ, ଆରତି ହେଇସାରିଲେ ବାବା ସବୁଆଡ଼େ ବୁଲାସନ୍ ଟିକେ। ତ ଚାଲୁନ୍, ଆପଣଙ୍କୁ ପାଖୁନୁ ଟିକେ ଦେଖେଇଦେମି। ଦେଖିପାରୁଥିବେ, ବାବାଙ୍କର ଫଟୋ ଅଛେ ଭିତରେ। ଇଆଡ଼େ ବଜା ବୁଜି ବି ବାଜା ଚାଲିଛେ। ଦେଖିପାରୁଥିବେ, ପୁରା ମନ୍ଦିରଟା କେନ୍ତା ସୁନ୍ଦର ବନିଛେ। ବାବାଙ୍କର ଜାଗରି ଯାତ୍ରା ଏଇଟା, ଭାଉରେ ପୁରା ପାର୍କରେ ବୁଲାବେ। ମନ୍ଦିରଟା ପୁରା ନାଇଁ ଦେଖୁଛନ୍ କେଁ? ଇଆଡ଼ୁନୁ ନେଇକିରି ପୁରା ସିଆଡ଼ୁନୁ। ଏଇଟା କିନ୍ଦ୍ରାବେ କେଁ? ଆମେ କେଁ ଯାଉଛୁ? ଏଇଟା ଦେଖିକି ଭିଡିଓ କିନ୍ଦ୍ରାବୁ ବୋଲେ ଦେଖ। ଓ, ମୁଇଁ ହେନ୍ତା କିନ୍ଦ୍ରାମି, ତୁମେ ଯାଅ। ତ ଦେଖିପାରୁଥିବେ, ଏଇ ରାସ୍ତା ଦେଇକରି କିନ୍ଦ୍ରା ହେବା। ଆପଣଙ୍କୁ ମୁଇଁ ଉପରୁନୁ ହିଁ ଦେଖେଇ ପାରମି, ତଲକେ ତ ଯାଇ ନାଇଁ ହୁଏ, ତଲୁନୁ ବେଶୀ ଭିଡ଼ ହେସି। ତ ଉପରୁନୁ ହିଁ ଦେଖୁନ୍ ସମସ୍ତେ। ତ ଭିଡିଓରେ ଜୁଡ଼ିଥଉନ୍, ସବୁ ଜାଣିପାରବେ। ଆମେ ଇହାନ୍ ଜଷ୍ଟ ମନ୍ଦିରନୁ ସବ୍ ବାହାରଲୁ, ଇଟା ଦେଖିପାରୁଥିବେ, ସବ୍ ବାହାରଲୁ। ଆଉ ଏଇଟା ମୋର୍ ଝିଅଟି ଆସଲା। ବର୍ତ୍ତମାନ ଆମେ ପାର୍କକେ ଯିମୁ। ପାର୍କ ବି ଦେଖବେ, ଆମର୍ ବରପାଲିର। ଭିଡିଓରେ ଜୁଡ଼ିଥିବେ ବୋଲେ ଜୁଡ଼ି ଥାଉନ୍। ବର୍ତ୍ତମାନ ମୁଇଁ ମୋର୍ ନାନୀ ପାଖକେ ଯାଉଛେଁ, ଛୁଆମାନେ କେନ୍ତା ଖେଲୁଛନ୍ ଯେ ଦେଖବେ। ଛୁଆମାନେ ଖୁସି ବହୁତ ଅଛନ୍। ଦେଖୁନ୍, ମତେ ଟିକେ ଝୁଲବାର ଇଏ ଛୁଆମାନେ। ଦେଖି ପାରୁଥିବେ, ସବୁ ଆଭେଲେବଲ୍ ଅଛେ ଏନେ ଏକ୍ସରସାଇଜ କରବାର୍ ଲାଗି। ଇଟା ମୋର୍ ନାନୀ ମାନେ ଅଛନ୍। ହାଇ କର ନାନୀ, କିସେ ହାଇ କର। ଛୁଆମାନେ ସିଆଡ଼େ ଖାଇ ପଲାଲେ ଗୁପଚୁପ୍, ଆମେ ଚାଉମିନ ଟିକେ ଖାଇମୁ ବୋଲି ଇନୁ ଅଟକି ଦେଲୁ ନା। ତ ଦେଖୁନ୍, ସବୁଆଡ଼େ ଆମର୍ ରୋଡ ଇଟା ସହେଲା ରୋଡ, ସହେଲା ରୋଡ ଇଟା ଯାଇଛେ। ବହୁତ ଭିଡ଼ ଆଜି, କିଆ ହେଲେ ବହୁତ ଭିଡ଼ ଅଛନ୍ ଗୁରୁବାର ଦିନ। ଆଇସ୍କ୍ରିମ୍ ପାର୍ଲର ଏଟା। ଆମେ ଇହାନି ବୁଲି ବୁଲା କରି ଏତେ ରାତି ହେଇଗଲାନ, 8 ବାଜିଗଲାନ। ଆମେ ଯାଉଛୁଁ ଇଟା ଘରକେ। ସେଇ ରାସ୍ତା ଦେଇ ଯିମୁ। ଇହାନି ପୁରା ଅନ୍ଧାର ହେଇଯାଇଥିବା ଟିକେ। ବାକି ସବୁ ଖେଲା ଖୁଲି କଲୁ, ଖାଏଲୁ, ଚାଉମିନ ଖାଏଲୁ, ମଞ୍ଚୁରିଆନ ଖାଏଲୁ, ଆଉ ଛୁଆମାନେ ଗୁପଚୁପ୍ ଟିକେ ଖାଏଲେ। ଆଉ ଏଇଟା ଯାଉଛୁଁ। ଦେଖ, ଝାଲମୁଢ଼ି ବି। ଝାଲମୁଢ଼ି ବି ଆନିଛୁ। ମୋର୍ ମନ ଖାଇବାର୍ ଥିଲା ଝାଲମୁଢ଼ି ଯେ, ନାଇଁ ଯେ ଗୁଟେ ଗାଲି ଲାଗଲା ମୋର୍ ସେ ବେଲେ ନାଇଁ ଖାଏଲୁ। ଏଇଟା ସମସ୍ତେ ରିଟର୍ନ କରୁଛୁଁ ଘର୍। କେନାଲ ଏରିଆ ୟାନ୍ ଟିକେ ଆଏବା। ଆମର୍ ସବୁ ଭିଡିଓକେ ଦେଖଲେ, ସେଥିର ଲାଗି ବହୁତ ବହୁତ ଧନ୍ୟବାଦ। ଆରୁ ମୁଇଁ ଏତ୍କିନୁ ରହୁଛେଁ। ଆର୍ ଆପଣଙ୍କୁ ଯଦି ଭଲ୍ ଲାଗିଛେ ଭିଡିଓକେ ଲାଇକ୍ କରୁନ୍, କମେଣ୍ଟ କରୁନ୍, କିଛି କିଛି ଯେନ୍ଟା ଖରାପ ହେଇଛେ କି ଆଗକେ ଆମେ ଭଲସେ ବନେଇ ପାରମୁ, ସେ ହିସାବେ କମେଣ୍ଟ କରୁନ୍। ଆରୁ କାଣା କହେମି, ରାତି ତ 8ଟା ହେଇଗଲାନ। ଧନ୍ୟବାଦ। ଧନ୍ୟବାଦ, thank you. ଜାଣା ବି କହେସନ୍, ଗୁଡ୍ ନାଇଟ୍। ରଖୁଛେଁ ଏତ୍କିନୁ। Bye bye. Bye.